चारुवक्त्रं भजेऽहं भजेऽहम्। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଇଟା ହଉଛେ ଦେବ ପିତୃ ନିମନ୍ତ୍ରଣ ହଉଛେ, ଏଇ ଦିନ ନିମନ୍ତ୍ରଣ ବସିଥିଲା। ଏଟା ହଉଛେ 14, ସରି, 27 ଜାନୁଆରୀର ଦିନେ ହଜବେଣ୍ଡ ଆସିଥିଲେ ଇନକେ ପଦମପୁରରୁ, ମାନେ ଘରକେ ଆମର୍ ବରଗଡ଼, ଇନ ଦେବ ପିତୃ ନିମନ୍ତ୍ରଣ ଇଟା ବସାବାର୍କେ। ଆଉ ଏଟା ପଣ୍ଡିତକୁ ଡାକିଥିଲୁ, ଏଟା ବସଉଛନ୍ ଦେଖୁନ୍। ଆଉ ସରି ଗାଇସ୍, ଲେଟ୍ ହେଇଗଲା ଭିଡ଼ିଓ ଦେବାର୍କେ। ତାପରେ ପଲେଇ ଆସିଥିଲେ। ଆଉ ଏଟା ହଉଛେ 13 ତାରିଖ, ଡାଇରେକ୍ଟ 13 ଫେବୃଆରୀର ଭିଡ଼ିଓ ଏ। ଆମର୍ ସାମ୍ନା ଘରର୍ ଯେନ୍ ଇତି ଯେନ୍, ତାକର୍ ନାନୀ ନିକିର ମ୍ୟାରେଜ୍ ଥିଲା ଠିକ୍ ଆମର୍ ବଡୁର 2 ଦିନର ଆଘ, ତ ଆମେ ରହି ନାଇଁ ପାରଲୁ ତାକର୍ ମ୍ୟାରେଜ୍‌ରେ। ତ ଏଇଟା ଆମେ ଏଇଟା ବରଗଡ଼ ବାହାରଲୁ ବେଲେ ଏକେସାରି ତାକର୍ ନିକେ ଯାଇକରି ଭେଟ୍ ପଡ଼ିକରି, ସେ ନିନି ସାଙ୍ଗେ ଭେଟ୍ ପଡ଼ିକରି ଏଇଟା ଆମେ ବାହାରି ଯାଏସୁଁ ବରଗଡ଼ ଯିବାର୍କେ। ଆଉ ଏଇଟା ହଉଛେ 13 ଫେବୃଆରୀ ଆଉ 14 ଫେବୃଆରୀରେ ହଲ୍ଦି ଥିସି ମୋର୍ ପୁଅର। ଏଇଟା ଥ୍ରେଡ୍ ସେରିମନିର ଭିଡ଼ିଓ ଏ ଅଭିଜ୍ଞାନର। ତ ଆମେ ହଲ୍ଦି ଅଛେ ସକାଲେ, ଆଉ ଆମେ ଏଇଟା ସନ୍ଧ୍ୟାରେ, ମାନେ ଆର ବେଲ ଏଇଟା 4 ବାଜୁଥିଲା ଏଇଟା, ଇହାଦେ ଆମେ ବାହାରି ହେଇଛୁ ପଦମପୁରରୁ ବରଗଡ଼ ଯିବାର୍କେ। ଦେଖୁନ୍, ଏଇଟା ନିକିର ମ୍ୟାରେଜ୍‌ର ଲାଗି ଏଇଟା ସଜା ହେଇଛେ। ସେମାନେ ବି ମନ୍ ଖରାପ କରୁଥିଲେ କି ଆମେ ରହି ନା ପାରଲୁ ତାକର୍ ବିହାରେ ବୋଲିକରି। ଆମକୁ ବି ଭଲ୍ ନା ଲାଗଲା। ଲଗନଟା ପୁରା ଲାଗି ଲାଗିକରି ହେଇଗଲା। ତାକର୍ ମ୍ୟାରେଜ୍‌ରେ ଆମେ ରହି ନା ପାରଲୁ, ଆଉ ଆମର୍ ବଡୁରେ ସେମାନେ ଆସି ନା ପାରଲେ, ଏନ୍ତା ହେଇଗଲା ସିଚୁଏସନ୍। ତ ଆମେ ସେ ନିନି ସାଙ୍ଗେ ଟିକେ ଭେଟ୍ ପଡ଼ିଦେଲୁ, ଆଉ ଏଇଟା ବାହାରଲୁ ନା ଆମେ ଏଇଟା ବରଗଡ଼ ଯିବାର୍କେ। କେତେ ସାମାନ ପେକ୍ ଅଛେ ଦେଖୁନ୍ ଗାଡ଼ିରେ, ବଡ଼ ବଡ଼ ବ୍ୟାନର୍ ମାନେ ଏଇଟା ସବୁ ସାମାନ ମାନେ ଏଇଟା ଦେଖୁନ୍, କପଡ଼ା ଲତା ସବୁ ଏଇଟା ପେକ୍ ଅଛେ, ପଛାଡ଼େ ପୁରା ସାମାନ ଫୁଲ୍। ଆଉ ଆମେ ଏଇଟା ବାହାରଲୁ ନ ବରଗଡ଼ ଯିବାର୍କେ। ଆଉ ଏଇଟା ଆମେ ଯିମୁ, ଘରେ ସବୁ ସାମାନକେ ପହଲା ରଖିଦେମୁ ବରଗଡ଼େ, ଆଉ ତାପରେ ଅଭିଜ୍ଞାନ ବି ହଷ୍ଟେଲରେ ଅଛେ, ଆଜି ଆସ୍ବା ହଷ୍ଟେଲରୁ, ତାକେ ନେଇଯିମୁ ହଷ୍ଟେଲକେ। ଆଉ ଏଇଟା ଦେଖୁନ୍, ବରଗଡ଼ ଆସିସାରଲୁନ, ସବୁ କପଡ଼ା ଲତା ମାନେ ସବୁ ହେତେଟେ ଆନିଛୁ, ଆଉ ଫେର୍ ଲାଗ୍ସି, ଫେର୍ ଆନସୁ ପଛେ। ତାପରେ ଦେଖୁନ୍, ଏଇଟା ଅଭିଜ୍ଞାନର ଫଟୋ କେତେ ବଢ଼ିଆ ଦିଶୁଛେ, ତାର୍ ବ୍ୟାନର ମାନେ ଏଇଟା ପୋଷ୍ଟର ମାନେ। ଏଟା ସବୁ ସାମାନ ପାତି ସବୁ ଏନ୍ତା ନ ରଖା ହେଇଛେ ସବୁ। ଜଷ୍ଟ ଇହାଦେ ଆସ୍ଲୁ ବେଲେ ସବୁ ଇଟା ମାନେ ଯେନ୍ତା ପ୍ୟାକିଂ ହେଇଥିଲା, କପଡ଼ା କୁପଡ଼ି ସବୁ ହେନ୍ତା ନ ରଖିଦେଇଛୁଁ। ଇଟା ଦେଖୁନ୍, ବଡୁରେ ତ ଜାନିଛନ୍ ବହୁତ କପଡ଼ା ଲତା ବି ଲାଗ୍ସି ଆଉ ସବୁ ଜିନିଷ୍ ପତର୍ ତ ସବୁ ଏନ୍ତା ରଖା ହେଇଛେ ସବୁ। ଆଉ ଏଟା ଆମେ ବାହାରଲୁ ନ ଦେଖୁନ୍, ତାପରେ ଇଟା ପ୍ରଜ୍ଞାନ ଆମର୍ ସାନ ବାବୁ ଇଟା ବାହାରି ଗଲାନ ଯିବାର୍କେ ସାଙ୍ଗେ। ଆଉ ଇଟା ବାହାରେ ଯେନ୍ ନାଁ ଲେଖସନ୍ ଆଉ ଫଟୋ କାଟସନ୍, ଇଟା ଆସିଛନ୍, ସେ କରୁଛନ୍, ତାକର୍ କାମ୍ କରୁଛନ୍ ସେ। ପଛେ ମୁଇଁ ହେଇ ସାରିଲା ପରେ ଫେର୍ ଟିକେ ଦେଖେଇଦେମି। ବହୁତ ବଢ଼ିଆ କାଟିଥିସନ୍, ବହୁତ ବଢ଼ିଆ ଡ୍ର କରିଥିସନ୍ ଇଟା। ଆଉ ଏଟା ଅନ୍ଧାର ଟିକେ ଟିକେ ହେଇଗଲାନ, ଅଭିଜ୍ଞାନର ଷ୍ଟଡି ଆୱାର ଟାଇମ୍ ମାନେ ସରିଯାଇଥିବା, ସେ ତାର୍ ଟ୍ୟୁସନ୍ ପାତି ସରିଯାଇଥିବା, ତାକେ ଆନମୁ। ଏଇଟା ଦେଖୁନ୍, ଆମେ ହଷ୍ଟେଲ ବାହାରି ଗଲୁନ, ଆକାଶ ବି ଆମର୍ ସାଙ୍ଗେ ଯାଉଛନ୍, ଆକାଶ ମାନେ ମୋର୍ ଦିଅରଟି ଆନି। ଆରୁ ଦେଖୁନ୍, ଏଇଟା ପ୍ରଜ୍ଞାନ ମୁଇଁ ପଛାଡ଼େ ବସିଛୁଁ ଏଇଟା। ତାପରେ ଦେଖୁନ୍, ଇଟା ହଷ୍ଟେଲ ପଲେଇ ଆସ୍ଲୁନ, ଇଟା ଅଭିଜ୍ଞାନକେ ୱେଟ୍ କରିଛୁଁ, ଇଟା ସେ ଆସୁଛେ। ଆଉ ଇଟା ଆକାଶ ଆଉ ପ୍ରଜ୍ଞାନ ଦେଖୁନ୍ ଇନଭିଜିବଲ୍ କ୍ରିକେଟ ଖେଲୁଥିଲେ, ବହୁତ ମଜା ଲାଗ୍ସି। ଟିକେ ସ୍ପିଡ୍ କରିଦେଇଛେ, ଫେର୍ ସ୍ଲୋ କରମି ଦେଖବେ। ମାନେ ଏନ୍ତା ଖେଲୁଥିଲେ ପୁରା ସଥେ ମାନେ ଧରିକରି ଯେନ୍ତା ବଲ୍ ଯାଏସି ଏନ୍ତା ପୁରା ମାରୁଥିଲେ। ଆଉ ଆଉଟ୍ ହେଇଗଲା ରେ ବାବୁ, ଆଦେ ବାଜିଗଲା ତୋରଟା ବୋଲିକରି ପ୍ରଜ୍ଞାନକେ ଆଉଟ୍ କରିଦଉଥିଲେ ଆକାଶ। ବାକି ଦୁଇ ଜଣ ବଢ଼ିଆ ଖେଲୁଥିଲେ ଦେଖୁନ୍ ଇନଭିଜିବଲ୍ କ୍ରିକେଟ। ତ ମୁଇଁ ସେଟା ଟିକେ ସୁଟ୍ କରିଦେଲି। ତାପରେ ଦେଖୁନ୍, ଏଟା ଅଭିଜ୍ଞାନ ପଲେଇ ଆସ୍ଲାନ, ଆଉ ଆମେ ଏଟା ଘରକେ ଯିବାର୍କେ ବାହାରଲୁ ଏଟା। ଏଟା ବରଗଡ଼କେ ଏଟା ଢୁକଲୁ। କେତେ ସୁନ୍ଦର ଗେଟ୍ ବନା ହେଇଛେ, ମାନେ କେନ୍ତା ବଢ଼ିଆ ଧନୁରଟା କରାହେଇଛେ ଦେଖୁନ୍। ତାପରେ ଦେଖୁନ୍, ଏଟା ଆର ଦିନ 14 ତାରିଖର ସକାଲ, ଏଟା ମୁଇଁ ଗାଧି ପାଧି କରି ରେଡ଼ି ହେଇଗଲିନ। 14 ତାରିଖ ଦିନ ମାନେ ହଲ୍ଦି ଏ ସନ୍ଧ୍ୟାରେ ଆଉ ସକାଲେ ସତ୍ୟନାରାୟଣ ପୂଜା ଥିଲା। ଏଟା ପିଙ୍କି ଏଇଟା ସିନ୍ନି ମୋହନ ଭୋଗ ଏଇଟା ବନଉଛେ, ସିନ୍ନି ବନଉଛେ ଏଇଟା ଦେଖୁନ୍। ଆଉ ଇଟା ଦେଖୁନ୍ କେନ୍ତା ବଢ଼ିଆ ହେଇଗଲାନ ଇଟା, ଯେନ୍ ଡ୍ରଇଂ, ଇଟା ଫଟୋ କାଟୁଥିଲେ, ସରି। ଆଉ ମୁଇଁ ଇଟା ଝୁଣ୍ଟି କାଟୁଛେଁ, ଆଜି ମଉଲା ଭାର୍ ବି ଆନବେ। ତ ପିଙ୍କି ବନଉଥିଲା ସିନ୍ନି ମୋହନ ଭୋଗ, ଆଉ ମୁଇଁ ଇଟା ଗଲି ଝୁଣ୍ଟି କାଟି ଇଟା ବାଟେ ଦେଖୁନ୍। ଆଉ ଗୁଟେ ହାତେ କ୍ୟାମେରା ଧରିକରି, ମୋବାଇଲ ଧରିକରି ଇଟା କାଟବାରଟା ଟିକେ ନାଇଁ ହଉଥି ପସିବୁଲ୍ ବେଲେ ହେନ୍ତା ଏନ୍ତା ନ ଉଠିଛେ ଦେଖୁନ୍। ମୁଇଁ ପଛେ ପୁରା ଦେଖେଇଦେମି କାଟି ସାରଲେ। ତାପରେ ଆମେ ପୂଜାରେ ବସି ଯାଏସୁଁ, ଆଉ ଇଆଡ଼େ ମଉଲା ଭାର୍ ବି ଆନସନ୍। ଦେଖୁନ୍ ଇଟା ଫାଇନାଲ୍ ଲୁକ୍ ଝୁଟିର। ଇଟା ମଉଲା ଭାରଟା ଦେଖୁନ୍, ଇଟା ବାହାରି ଗଲେନ ମଉଲା ଭାର ଆନବାର୍କେ। ଏଟା ସବୁ ମଉଲା ଭାରର ସାମାନ ଏ, ଇଟା ପରିବା ପତ୍ର ମାନେ ସବୁ, କପଡ଼ା ଲତା ଯେନ୍ତା ସବୁ ଆନସନ୍। ତାପରେ ଏଟା ମଲାଭାର ଆନିକରି ପହଞ୍ଚି ଗଲେନ। ଦେଖୁନ୍, ଏଟା ମୋର୍ ବାପା, କାକାମାନେ, ମୋର୍ ଖୁଡ଼ିମାନେ, ମୋର୍ ଦାଦା, ବହୁ, ଏଟା ଆମର୍ ସେ ନିନି ଅଂଶିକା, ଏଟା ସବୁ ଗୋଡ଼ ଧୁଆ ଚାଲିଛେ ଦେଖୁନ୍। ଏଟା ମୋର୍ ଭାଉଜ ଆନ୍। ତାପରେ ଏଇଟା ଆମର୍ ଲାଗି ଥିଲେ କପଡ଼ା ଧରଉଥିଲେ ଏଟା, ଆଉ ଏଇଟା ଆମେ ପୂଜାରେ ଏଇଟା ବସଲୁନ, ପୂଜା ଷ୍ଟାର୍ଟ ହେଇଗଲାନ। ଆଜି ସକାଲେ ସତ୍ୟନାରାୟଣ ପୂଜା ଇନ କରସୁଁ, ଆରୁ ସନ୍ଧ୍ୟାରେ ହଲ୍ଦି ଥିସି। ହଲ୍ଦି ମନୋରମା ପ୍ଲେସ୍‌ରେ ହେସି ହଲ୍ଦି ଫଙ୍କସନ୍। ଆମର ସେ ପୁଷ୍ପାଞ୍ଜଳି କରୁ ସାରୁନ୍, ଫେର୍ ଫୁଲ୍ ଫୁଲା ଚଢ଼େଇ ସାରିଲେ ଲୋକ୍ ମାଖି ପାରବେ। ତାପରେ ଦେଖୁନ୍, ପୂଜା ସରିଗଲା ଏଇଟା, ଆଉ ଖାନା ପିନା ଏଇଟା ଷ୍ଟାର୍ଟ ହେଇଗଲାନ, ସମସ୍ତେ ଏଇଟା ଖାଇ ବସିଛୁଁ। ଆଉ ମୁଇଁ ଆଇଟମ୍ ମାନେ ଟିକେ ଦେଖାବାର୍ କେ ଭୁଲିଗଲି, ତ ଇହାଦେ ସୁଟ୍ କରୁଥିଲି। ଭାତ, ଡାଲି, ଆମ୍ବିଳ, ମିକ୍ସ ତରକାରୀ, ଆଉ ବି ଚିପ୍ସ ଫିପ୍ସ ସବୁ କରାହେଇଥିଲା। ଆଉ ଇଆଡ଼େ ପୂଜା ଘର୍ ଦେଖୁନ୍, ମୁଇଁ ମଙ୍ଗନ ଖୁରି ବସାବାଟା ବି ସୁଟ୍ କରି ନାଇଁ ପାରଲି, ସରି। ଏଟା ବସା ସରଲାନ, ଆଉ ଏତକର ହଲ୍ଦିରେ ସନ୍ଧ୍ୟା ବେଲେ ହଲ୍ଦିର ଲାଗି ସବୁ ରେଡି କରାହେବା ସବୁ। ଆଉ ଏଟା ଆମର୍ ମାପୁରୁ ଘର୍ ଦେଖୁନ୍। ଆଉ ଏଟା ହଲ୍ଦିର ଲାଗି ମା କାଢୁଛନ୍ ବାବୁକେ ଘରୁ ଇଟା। ତାପରେ ଆମେ ମନୋରମା ପ୍ଲେସ୍‌କେ ଯାଏସୁଁ ଗାଡ଼ିରେ। ଆଉ ଏଟା ସେ ଜାଗାକେ ପହଞ୍ଚି ଆସ୍ଲୁନ ଦେଖୁନ୍। ବଢ଼ିଆ ମାନେ ସଜା ହେଇଥିଲା କହିଥିଲୁ ଯେନ୍ତା। ତାପରେ ଏଟା ପିଙ୍କିଆ ଦେଖୁନ୍, ସବୁ ଅଲତା ଉଲତି କାଢୁଛେ, ରେଡି କରୁଛେ। ଏଟା ହଲ୍ଦିରଟା। ସମସ୍ତେ ଆସି ବି ଯାଇଥିଲେ। ଆଉ ବାବୁକେ ତାପରେ ମଖାମୁଖି ସବୁ କରସୁଁ ହଲ୍ଦି। ଆଉ ସେତେବେଲେ କାଣା ଟିକେ ବିଜି ଥିବାର୍ ଲାଗି ମୁଇଁ ସବୁ କ୍ୟାପଚର୍ କରି ନାଇଁ ପାରଲି, ତ ଏଇଟା ଫଟୋ କେତେଟା ଦେଇ ଦେଇଛେଁ। ମାନେ ନିଜର୍ କାମରେ ମାନେ ସବୁ ଉଠେଇ ବି ନାଇଁ ହୁଏ, ଭିଡ଼ିଓ ବି କରି ନାଇଁ ହୁଏ, ନିଜେ ବିଜି ରହେବାର୍ କେ ପଡ଼୍ସି ଏଥର ଲାଗି। ଏଇଟା ମୋର୍ ବଡ଼୍ କକା ଶ୍ୱଶୁରାନ୍, ବହୁତ ବଢ଼ିଆ ଡ୍ୟାନ୍ସ କରସନ୍। ସେ କାକା ତ ଫାଷ୍ଟ ଓପନିଂ ଡ୍ୟାନ୍ସ କଲେ ବଢ଼ିଆ। ଆଉ ମୁଇଁ ସମସ୍ତଙ୍କର୍ ଟିକେ ଟିକେ ଦେଇଛେଁ ଡ୍ୟାନ୍ସ, କାଁ ହେଲା ଯେ ଇଟା ବହୁତ ଲମ୍ବା ଭିଡ଼ିଓ ହେଇଯିବା, ଆଉ କପିରାଇଟ୍ କ୍ଲେମ୍ ବି ପଲେଇ ଆସ୍ବା, ଏଥର ଲାଗି ଟିକେ ଟିକେ ଦେଇ ଦେଇଛେଁ। ଆଉ ଏଇଟା ମୋର୍ ଦେଢ଼ସୁର ଟିଆନ୍, ବହୁତ ବଢ଼ିଆ ଗୀତ ଗାଏସନ୍। ଏଇଟା ଅଂଶିକା, ଅଭିଜ୍ଞା। ଏଇଟା ଆମର୍ ନିନି ଆକାଶ ଘର। ଏଇଟା ସମସ୍ତେ ଗ୍ରୁପ୍ ଡ୍ୟାନ୍ସ ଟିକେ କରସନ୍, ଏଇଟା ବହୁତ ଭଲ୍ ଲାଗ୍ସି ଯେ ଟିକେ ଟିକେ ଦେଇ ଦେଇଛେଁ ମୁଇଁ, ସବୁ ନାଇଁ ଦେଇନ ଆରୁ। ଅଭିଜ୍ଞାନକେ ଡାକସନ୍, ତାର୍ ବାପା ହେଲେ ସେ ନାଇଁ ଜାଲା ଯେ। ଆଉ ଏଇଟା ତ ଜାନିଛ ଏମାନଙ୍କୁ, ଏଭରଗ୍ରୀନ୍ ଯୋଡ଼ି, ପିଙ୍କି ଆଉ ବିଜୟ। ତ ଏଇଟା ମୁଇଁ ଗୀତଟେ ଗାଏସି, ହେଲେ ଏଇଟା ଟିକେ ଦେଇଛେଁ ଇନ। ତାପରେ ଏଇଟା ମୋର୍ ବଡ଼ ଶ୍ୱଶୁର୍ ଆନ୍, ବହୁତ ଭଲ୍ ଗୀତ ଗାଏସନ୍। ଆଉ ଏଇଟା ଆମେ ସମସ୍ତେ ଆମର ଗ୍ରୁପ୍ ଡ୍ୟାନ୍ସଟେ ଏଇଟା ଥିଲା, ସବୁ ଭୁଆସେନ୍ ମାନକର୍। ଦେରେନ୍ ଜେଠାନ୍, ମୋର୍ ବୋହୂ ଅଛନ୍ ଏଇଟା ମଝିରେ। ତାପରେ ଏଇଟା ସମସ୍ତେ ଆମେ ବସିଥିଲୁ। ଦେଖୁନ୍, I Hope ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ମୁଇଁ ବଡ଼ୁରଟା ଦୁଇଟା ପାର୍ଟ କରି କରି ଦେମି ଭିଡ଼ିଓ। ନେକ୍ସଟ ଚାର୍ କର୍ମ ଆଉ ବଡ଼ୁର ଆସ୍ବା ନେକ୍ସଟ ଭିଡ଼ିଓରେ। ଆଉ ଏଇ ଭିଡ଼ିଓରେ ଏତେ ଥିଲା। ଆପଣମାନେ ଯଦି ନୂଆ ଭିଡ଼ିଓରେ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ନୂଆ ଚ୍ୟାନେଲ୍ରେ ବେଲେ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓକେ ଲାଇକ୍ କରିଦେବେ। ଫେର୍ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ। I Hope ଆପଣମାନଙ୍କୁ ଭଲ୍ ଲାଗିଥିବା। ନେକ୍ସଟ ଭିଡ଼ିଓରେ ଥ୍ରେଡ୍ ସେରିମନିର ପାର୍ଟ 2 ଆସ୍ବା, ଯେନ୍ଥିରେ କି ଚାର୍ କର୍ମ ରହେବା ଆଉ ବଡ଼ୁ ରହେବା। Thanks for watching my video. ଜୟ ମା ସମଲେଇ।